ଦେଖ, ତମର ଲାଗି ବୋଲି ମୁଇଁ ନା ଜଣକେ ଛାଡ଼ି ସାରିଲିନ। ହେଲା ହୋ। ଆଉ ତମେ ଯଦି ଏନ୍ତା କରବ ବେଲେ, ସତ୍ କହୁଛେଁ, ମରିଯିମି। ଇସ୍, ହେନ୍ତା କଥା କେନ୍ତା କହେସ? ହାୟ, ଇ ବୟସେ ଧରି ଅଛେ କେଁ ବେମାର, ଇ ନନି ଦିନୁ ଦିନକେ ଚେଞ୍ଜ କରୁଛେ ନୂଆ ଲଭର। ପ୍ୟାର୍ ଏ ଗୁଟେ ମୋହନି ଅଠା, ତୁଇ ଟୁକେଲକେ ନି ପଟା, ନି ତ ତତେ ଡାକି କରି କହବା। ତ କାଲକେ ଦେଖା ହେବ, ଘରକେ ଯୋ। ହ୍ୟାଲୋ ମୋର ପ୍ୟାରା ଫ୍ରେଣ୍ଡ ମାନେ, ସମକୁ ମୋର ନମସ୍କାର। ନମସ୍କାର, ଖୁସି ରହ। ଆଶା କରୁଛେଁ ଆପଣ ମାନେ ମସ୍ତରେ ଥିବ ବୋଲି। ତ ଚ୍ୟାନେଲ୍ ଯଦି ପହଲା ଥର ଆସିଛ ବେଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାଟା ନି ଭୁଲବେ। ବୁଝୁଛ କି ନି? ଦେଖ ୟାର, କିଛି ଦିନ ହେଲା ମୋର ଭିଡିଓ ନି ଆସତେ, ଥଣ୍ଡାରେ ଟିକେ ମୋର ତବିୟତ ଖରାପ ଥିଲା, ସେଥିର୍ ଲାଗି। बड़ा इमोशनल स्टोरी है वो तो। ଇଥର ଡେଲି ଆସବା ଭିଡିଓ। ଏକ ନମ୍ବର, ଭେରି ଗୁଡ୍। ତ ଚାଲୁନ୍ ୟାର, ଡେରି ନି କରୁଁ, ଭିଡିଓକେ ଷ୍ଟାର୍ଟ କର୍ମା। ଟାଇଟଲ୍ ଆଉ ଥମ୍ବନେଲ୍ ଦେଖି କରି ହିଁ ଜାନି ପାରୁଥିବ ଆଜି କାହାର ବିଷୟରେ କଥା ହମା। ହଁ, ସେ ଯିଏ ସନି ଲିଓନି ଲେଖେ ସତୀ, କାଠର କୋଇଲା ଲେଖେ ମୋତି, ଆମର ସମକୁ ବୋର୍ କରନେ ବାଲି ମିସ୍ ଚୁନି ବଗର୍ତ୍ତି। ଏ ବୁଆ। ହେନ୍ତା ତ ଏଥିର୍ ବିଷୟରେ କହଲେ କଥାନି, ଗାଏଲେ ଗୀତ, ଲେଖଲେ କବିତା, ପଢ଼ଲେ ପାଠ, ଆଉ ବି ବହୁତ କିଛି ହେବା। ହେଲେ ଆମେ ବାଇପାସ୍ ରୋଡେ ଧାଡ଼େ ଧାଡ଼େ ମାରମା। ତୋର ମାର୍ ଘଇତା। ବର୍ତ୍ତମାନ ଦୁଇଟା ଜିନିଷ ଏକା ବଢ଼ି ଚାଲିଛେ, ଗୁଟେ ହେଲା ଥଣ୍ଡା, ଆଉ ଗୁଟେ ହେଲା ଚୁନି ବଗର୍ତ୍ତିର ବକବାସ ବାଲା ଫଣ୍ଡା। କେତେବେଲେ କମବାର ନାମ ଏଖା ନି ନେବାର। ବୁଆ, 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 ବୁଆ। ଇ ଲାଲ ଟହ ବେଞ୍ଜାଟି ଲହ ମୁହଁକୁ ଥିସି ମହ ମହ, ହେଲେ ସାମ୍ନାକେ ଗଲେ ପଲସା ଫୁଲ, ଆର୍ ଏଥିର୍ ଭିଡିଓ ବନାବାରେ ମୋର୍ ଟିକେ ବି ନିନ ଭୁଲ। ଏକ ନମ୍ବର, ଭେରି ଗୁଡ୍। ସେ କାମ ଏଖା ଏନ୍ତା କରସି କି ମୁଇଁ ବନାବାର୍ ଲାଗି ଭିଡିଓ ବାଧ୍ୟ ହେସି। ଛନେକର୍ ଲାଗି ଆକାଶେ ଉଡ଼ଲା ଚେଲେର ପଏଁ ଗନି ପାରବ, ହେଲେ ଏଥିର୍ କେତେଟା ବୟଫ୍ରେଣ୍ଡ ଅଛେ ଗନି ନି ପାର। ମୁଇଁ ପ୍ରେମ ପୂଜାରୀ ହେଇଗଲି। ବାବୁରେ, ତୁଇ ତ ପ୍ରେମ ପୂଜାରୀ ଜାନିଛୁ, ହେଲେ ସେ ଅଲଗା କାହାର ପ୍ରେମ ତି ମାତାଜୀ ହେଲାନ, ଯା ଦେଖ। ତତେ ଗୀତା ଧରିକରି ସେ ସୀତା ଅଲଗା କାହାର ସେନରିତ୍ୟା ହେଇଗଲାନ, ଆଉ ତତେ ଯେ ସୋର୍ ନି ମିଲବାର। କବି କଇଣ୍ଟୁରାମ ବାଘମାରେ ପଦେ ଲେଖିଛନ୍, ଅଦିନେ ଆକାଶର ବର୍ଷା ଆଉ ଚୁନି ବଗର୍ତ୍ତିକେ ଯେ କରବା ଭରସା, ସେ ତ ଆଁଠେକ୍ ପାନି ବୁଡ଼ି ମରବା। ତମର ଲାଗି ବୋଲି ମୁଇଁ ନା ଜଣକେ ଛାଡ଼ି ସାରିଲିନ। ଜଣେକେ ଦିଲ୍ ଦେଇକରି ଆଉ କାହାର ନ ବିଲ୍ ଭରୁଛେ। ମାୟାପୁର ପରା ବୁଲି। ନିଦ ନ ଆସିଲେ ଗପ କହିବି। ବୁଝେଇଦେବି। ଇ ଚେହେରା ଦେଖଲେ ବେଲେ କେଁ ଯେ ଦିଲ୍ ଧକ୍ ଧକ୍ ଧଡ଼କି କରି ହାତେକା ଧରେ ନି ହେବା। ସବୁ କୁଆଁରା ପିଲାମାନଙ୍କର ଦିଲ୍। ଏନ୍ତା ଚେହେରା ଦେଖିକରି ତ ସବୁ କୁଆଁରା ପିଲାମାନେ ଦିନ ବେଲିଆ ବିହା ହେବାର ସପନ ଦେଖିଥିସନ୍। ହେଲେ ସବୁ ସପନ ସେତେବେଲେ କାଁଚର ଗ୍ଲାସ ଲେଖେ ଭାଙ୍ଗି ଯାଏସି, ଯେତେବେଲେ ଜନା ପଡ଼ସି ସେ ଟୁକେଲ ସେଟା ନି ସେ ଇଟା ହେ ବୋଲି। ହ୍ୟାଲୋ ହାଇ, ସମସ୍ତଙ୍କୁ ନମସ୍କାର। ମୁଇଁ ଭାବୁଥିଲି ଗୌଚର ପ୍ଲଟ ସେ ବାହାରଲା ରହେତି, ବୁଝର ଉପରେ ଲଲତା ବିଡ଼ା ଦୁଃଖ ମୋର୍ କାହାକେ କହେତି। ଇ ଚେହେରାକେ ଯଦି କେବେ ରାତିକା ଦେଖିଲେ ବେଲେ କେଁ ଯେ ପେଟ୍ରୁ ଗଙ୍ଗା ଯମୁନା ସରସ୍ୱତୀ ବହି ନି ଯିବା। ତୁଇ କାଣା କହୁଛୁ ରେ? ଏବେ ସବୁ ଗାଁରେ ଛୁଆର ମା ମାନେ କହେସନ୍, ବାବୁ ଶୁଇ ଯା, ନି ହେଲେ ଚୁନି ବଗର୍ତ୍ତି ଆସିଯିବା। ଧନ୍ୟ ହେ ପ୍ରଭୁ, ଇଟା କାଏଁ ଦିନ ଦେଖବାର ଥିଲା। ମେକଅପ୍ର ଆବିଷ୍କାର ଏଥିର୍ ଲାଗି କରାହେଇଥିଲା କି କାଲି ବିଲେଇ ପିଚକି ଟୁକେଲ ମାନଙ୍କୁ ଛନେ ବେଲ୍ ଲାଗି ସୁନ୍ଦର ହେବାର ଅନୁଭବ ଦେବାର୍ ଲାଗି। ହେଲେ ଇଥିର୍ ନ ଟିକେ ମାମଲା ଅଲଗା ହେ। ଏ ତ ମେକଅପ୍ ଏଥିର୍ ଲାଗି କରସି ଯେ ଲୋକ୍ ମାନଙ୍କୁ ଡରାବାର୍ ଲାଗି। ଜୀବନ ନବ କାଏଁ ଛୁଆର? କାଏଁ ଯେ କାନ୍ଦୁଛୁ ମୋର୍ ବିନ୍ ସୁନ୍ଦରୀ ମାଇଝି? ଇ ନନିର୍ ପ୍ୟାର୍ ବି କୁକୁରା ଅଣ୍ଡା ଲେଖେ ହେ, ଛୁଆ ଫୁଟାବା ନା ଅମଲେଟ୍ ହେଇକରି କାହାର ମୁହଁକେ ଯିବା, ସେ ନିଜେ ବି ନି ଜାନି। ଜଣେକେ ଛାଡ଼ି କରି ଆଉ କାହାର ବାଟେ ଚାଲୁଛେ। ଯଦି ରାସ୍ତା ଭୁଲି ଗଲା ବେଲେ କହବା, ବାଟ ବଣା ହେଲା ମୋ ପ୍ରେମ। ଠିକ୍ ହେଇଛେ, ବହୁତ ବଢ଼ିଆ ହେଇଛେ। ଚାଲ ଏବେ ଟିକେ ତାର୍ ମାମୁନି ଥେଇ ଥେଇ ମାନେ ଡ୍ୟାନ୍ସ ଟିକେ ଦେଖମା। ଯେନ୍ ହିସାବରେ କିନ୍ଦରୁଛେ, ମୁଡ୍ ଚକର ଖେଇକରି ତଲେ ପଡ଼ିଯିବା। ମତେ ଲାଗୁଛେ ଇଟା ଶାନ୍ତନୁର ଦାଦାର ଫ୍ୟାନ୍ ହେ ଚୁନି ବଗର୍ତ୍ତି। କିନ୍ଦ୍ରି କିନ୍ଦ୍ରି ନାଚ ମଲି ଫୁଲ, କିନ୍ଦ୍ରି କିନ୍ଦ୍ରି ନାଚ। ଆଜିକାଲି ଡଣ୍ ନାଟ୍ ବି ଏନ୍ତା ହେଲାନ ଭାଇ ଯେ ଫ୍ୟାମିଲି ସାଙ୍ଗେ ଦେଖବାଟା ମୁମକିନ୍ ନିସେ, ନାମୁମକିନ୍ ହେ। ମୁଇଁ ଯାହା ଜାନିଛେଁ, ଆଗେ ଓଡ଼ିଶାରେ ଖାଲି ଜଣେ ଏକା ଚର୍ଚ୍ଚାରେ ଥିଲା, ସେଟା ହେଲା ରାନୀ ପଣ୍ଡା। ହେଲେ ରାନୀ ପଣ୍ଡାକେ ଏବେ ଲଣ୍ଡା କରି ଚୁନି ବଗର୍ତ୍ତି ବନିଛେ ଗୁଣ୍ଡା। ଚୁନି ବଗର୍ତ୍ତି ନାଁରେ ବଦନାମ କରବାର୍ ଲାଗି ଚାହୁଁଛନ୍। ହଁ। ସେମାନେ ନିଜର ଫାଇଦା ଉଠାବାର୍ ଲାଗି ବଦନାମ କରୁଛନ୍। ଚୁନି ବଗର୍ତ୍ତି କେନ୍ଟା ରିଲିଫ ବାଣ୍ଟୁଛେ ଯେ ତାକେ କରବେ ମାନେ ବଦନାମ? କିନ୍ତୁ ଚୁନି ବଗର୍ତ୍ତି ସେନ୍ତା ନାଇଁ ସେ, ବିଲକୁଲ ପୁରା ଭାବେ ମୁଁ। ମତେ ଲାଗୁଛେ ଛୋଟ ବେଲର ଜାନ ପହଚାନ ହେ, ହେତିର୍ ଲାଗି ତ ପୁରା ଡିଟେଲ୍ସ ଜାନିଛେ ଚୁନି ବଗର୍ତ୍ତି ବିଷୟରେ। ମତେ ହିନିସ୍ତା କରିଦେଲନ ଗୋ ମା। ଆଜିର୍ ଲାଗି ଏତ୍କି। ଭିଡିଓଟା ଯଦି ଭଲ୍ ଲାଗିଥିବା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାଟା ନି ଭୁଲବେ, ଆଉ କମେଣ୍ଟରେ ଜଣାବେ ଭିଡିଓଟା କେନ୍ତା ଲାଗଲା। ଜାନିଛେଁ ଭିଡିଓ ଟିକେ ଛୋଟ୍ ଅଛେ, ହେଲେ ନେକ୍ସଟ ଭିଡିଓରେ ବଡ଼ ବନାମା। ତ ଚାଲୁନ୍, ନେକ୍ସଟ ଭିଡିଓରେ ଦେଖା ହେବା। ରହୁଛେଁ, ଜୟ ମା ସମଲେଇ।